ତୋର ଚଲନ। ତୋତେ ବ୍ରେକଅପ୍ କରୁଛେଁ ରେ ଧନ। ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗା, ତୁଇ ପସ୍ତଥିବୁ ଗା, ତୋର ପରା ଟୁକେଲ ଗୁଟେ, ତୋର ପରା ଟୁକେଲ ଗୁଟେ। ଆକ୍ଚୁଆଲି ଯେତେ ବି ଭାଇମାନେ ଧୋକା ଖାଇଛ, ସେମାନଙ୍କ ଲାଗି ଗୋଟେ ଗୁରୁ ମନ୍ତ୍ର। ଯେନ୍ ବି ଧୋକା ଖାଇଛ, ଯେନ୍ ପଡ଼ାରୁ ଧୋକା ଖାଇଛ, ସେନୁ, ନାଇଁ, ନାଇଁ, ଶୁଣ, ଯେନ୍ ବି ଧୋକା ଖାଇଛ, ଯେନ୍ ଗଲିରୁ ଧୋକା ଖାଇଛ, ତମେ ଧୋକା ନାଇଁ ଖାଇ? ଏଟା ତ ବହୁତ ଲୋକ ନାଇଁ ଖାଇ। କିଛି ନୂଆ ଜିନିଷ ଗୋଟେ କରିଛ ତମେ। ତମେ ଧୋକା ନାଇଁ ଖାଇ, ତମେ ନାଇଁ ପଚରା। ଯେନ୍ମାନେ ଧୋକା ଖାଇଛନ୍, ସେମାନକେ ପଚରୁଛନ୍। ଓକେ? ଯେନ୍ମାନେ ଧୋକା ଖାଇଛନ୍, ହେନ୍ତା କେଁ? ଓକେ, ଠିକ୍ ଅଛେ ତାହେଲେ। ତ ପହଲା ଲାଷ୍ଟ ତକ୍ ଶୁଣ, ନଈ ନ ଦେଖୁ ନି ଘଁ ନା। ପହଲା ଶୁଣ, ମୁଁ କାଣା କହୁଛେ ସେଟା ଶୁଣ, ତାରପରେ କହ। ଯେନ୍ ବି ଧୋକା ଖାଇଛ, ସେନୁ ଆର୍ ଗୁଟେ ପଟାବ। ସେ ଗଲିନୁ ପଟାବ, ସେ ଘର ପାଖୁନୁ ପଟାବ। ତାର ପ୍ଲସ୍ ପଏଣ୍ଟ କାଣା ଜାନିଛ? ଯେତେବେଲେ ତମର ନୂଆ ଗର୍ଲଫ୍ରେଣ୍ଡକେ ବୁଲେଟ ଥି ବସେଇ କରି ନଉଥିବ, ତମର ପୁରୁଣା ଗର୍ଲଫ୍ରେଣ୍ଡ ଦେଖୁଥିବାର କଥା। ଆର୍ ଦେଖିଲେ କାଣା ହେବା? ଡେଲି ପାଏ ରକତ ଶୁଖୁଥିବାର କଥା। ଆର୍ ତମର ବୁଲେଟର ସିଟକେ ଦେଖିକରି କହୁଥିବାର କଥା, କେନ୍ ଦିନେ ଥିଲା ମୋର୍ ଲାଗି ସିଟ୍, ଆଜି ନୂଆଟା ଗୁଟେ ହେଇଯାଇଛେ। ସେଟା ହଉଛେ ବଉଦିଆ ପାୱାର। ଓ ମାଏ। ଶୁଣ, ଶୁଣ, ବାଉଁଶୁଣୀ ବୌଦ୍ଧରୁ ବାହାରେ ଆସି। ନେ, ବାହାରେ କେତେ ତମେ ବୌଦ୍ଧ ଡିଷ୍ଟ୍ରିକ୍ଟ ନି ଲେଖ। ଶୁଣ, ଆମର ଗାଁ ହଉଛେ କଣ୍ଟାବାଞ୍ଜି, କିନ୍ତୁ ଆମେ କହେସୁଁ ବଲାଙ୍ଗୀର। ସମସ୍ତେ ବଉଦିଆ। ବୁଝିପାରୁଛ କି? ସବୁ ବଉଦିଆ। ବଉଦିଆ ଟୋକା ପରେ ହୋ। ଓ ମାଇ। One, two, one, two, three.